ଆର୍ ଆଜିର ଫୁଲ ଭିଡିଓ ମୁଇଁ ସମ୍ବଲପୁରୀ ଥି ବନାମି। ଆପଣମାନେ ମୋର୍ ଭିଡିଓ ଦେଖୁଥିବେ, ପ୍ରାୟ ସବୁ ମୋର୍ ହିନ୍ଦୀରେ ଥିସି, ଲେକିନ୍ ଆଜି ମୁଇଁ ସମ୍ବଲପୁରୀ ଥି ବନଉଛେ। କାଏଁ ଯେ ହେଲୋ ସାଙ୍ଗମାନେ, ଆପଣମାନକୁ ମୋର୍ ଜୁହାର, ରାଧେ ରାଧେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଆଜିର ଥମ୍ବନେଲ୍ ଦେଖିକି ତ ଜାନି ଯାଇଥିବେ କି ଆଜିର ପୁରା ଭିଡିଓ ମୁଇଁ ସମ୍ବଲପୁରୀ ଥି ବନାମି। ହେଲେ ଆପଣମାନକୁ ସ୍ୱାଗତ ମୋର୍ ବ୍ଲଗରେ। ତ ଗାଇସ୍, ଆପଣମାନେ ମୋର୍ ଭିଡିଓ ଦେଖୁଥିବେ, ପ୍ରାୟ ସବୁ ମୋର୍ ହିନ୍ଦୀରେ ଥିସି, ଲେକିନ୍ ଆଜି ମୁଇଁ ସମ୍ବଲପୁରୀ ଥି ବନଉଛେ। କାଏଁ ଯେ ନା ଆଜି ପଖାଲ ଦିବସ ଅଛେ। ଯେନ୍ମାନେ ଓଡ଼ିଶାରେ ରହେସନ୍, ସ୍ପେଶାଲି ୱେଷ୍ଟର୍ଣ୍ଣ ଓଡ଼ିଶାରେ, ସେମାନେ ଜାନୁଥିବେ 20 ମାର୍ଚ୍ଚ ଇଆଡ଼େ ପଖାଲ ଦିବସ ପାଲନ ହେସି। ୱେଷ୍ଟର୍ଣ୍ଣ ଓଡ଼ିଶାରେ ପଖାଲ ଗୁଟେ ପ୍ରସିଦ୍ଧ ଖାଦ୍ୟ ଆଏ, ଯାହାକି ଖରା ମାସେ ଖାଏସନ୍। ଏଟା ଖାଇଲେ ପେଟ୍ ଲାଗି ବି ଭଲ୍, ଦେହ ଲାଗି ବି ଭଲ୍, ବାହାରକେ ଗଲେ ଝାଉଁ ବି ନାଇଁ ମାରେ। ଲେକିନ୍ ପଖାଲ ଥି ଆଉ ଗୁଟେ କମଜୋରି ଅଛେ, ଏଟା ଖାଇଲେ ନା ବହୁତ ଝୁମରା ଲାଗ୍ସି। ଖାଇବାର ପରେ ଆଉ କିଛି କାମ କରବାର ମନ ନାଇଁ କରସି, ବସ୍ ଲାଗ୍ସି ଶୁଇ ଯାଅ। ତ ଗାଇସ୍, ଆଜି ଆମେ ବି ପଖାଲ ଦିବସ ପାଲନ କର୍ମା। ମୋର୍ ଘରେ ମୋର୍ ମା କାଏଁ କାଏଁ ତୁନ୍ ରାନ୍ଧିଛନ୍ ପଖାଲ ସାଙ୍ଗେ, ଚାଲ ଦେଖମା। ଆଉ ମୋର୍ ଇଏ ଭିଡିଓକେ କେନ୍ କେନ୍ ସମ୍ବଲପୁରିଆ ମାନେ କେନ୍ କେନ୍ ଡିଷ୍ଟ୍ରିକ୍ଟରୁ ଦେଖୁଛନ୍, ମତେ କମେଣ୍ଟରେ ସିଓର ବତାବେ ଗାଇସ୍। ଆର୍ ଆଜିର ଫୁଲ ଭିଡିଓ ମୁଇଁ ସମ୍ବଲପୁରୀ ଥି ବନାମି। ଆଉ ମୋର୍ ସମ୍ବଲପୁରୀ ଥି ଭିଡିଓ ବନାବାର ପଛେ ଆଉ ଗୁଟେ ରିଜନ ଅଛେ ଗାଇସ୍। ମୁଇଁ ଓଡ଼ିଶାରେ ରହେସି, ସ୍ପେଶାଲି ୱେଷ୍ଟର୍ଣ୍ଣ ଓଡ଼ିଶାରେ। ଆଉ ମୁଇଁ ସମ୍ବଲପୁରୀ ଜାନସି ବେଲେ କେନ୍ତା ଜାନବେ ଲୋକମାନେ? ହେଥିର୍ ଲାଗି ମୁଇଁ ଆଉ ଗୁଟେ ସମ୍ବଲପୁରୀ ଭିଡିଓ ବନାବାର ଇଟା ମୋର୍ ରିଜନ ଆଏ। ମୋର୍ ଯେତେ ବ୍ଲଗ ଅଛେ ସବୁ ହିନ୍ଦୀ ଥି ଅଛେ। ତ ଯେନ୍ ମାନେ ମତେ ଆଘନୁ ଦେଖୁଛନ୍ ସେମାନେ ଜାନୁଥିବେ କି ମୁଇଁ ଜବ୍ କରସି। ଆଉ ଦିନରେ ଲଞ୍ଚ ଛୁଟିରେ ମୁଇଁ ଘରକେ ଆଏସି ଲଞ୍ଚ କରବାର୍ ଲାଗି, କାଏଁ ଯେ ନା ଆମର୍ ଡ୍ୟୁଟିରେ ପ୍ରାୟ ସଭେ ଲଞ୍ଚ ବେଲେ ଘରକେ ଯାଏସନ୍, ତ ସେନେ ରହେଲେ 1.5-2 ଘଣ୍ଟା ବୋର୍ ହେଇଯିବ। ହେଥିର୍ ଲାଗି ମୁଇଁ ଘରକେ ଆଏସି, ଖାଏସି, ଘଣ୍ଟେ ରେଷ୍ଟ କରସି, ତାପରେ ଫେର୍ ଡ୍ୟୁଟିକେ ଯାଏସି। ତ ଆଜି ବି ମୁଇଁ ଡ୍ୟୁଟି ଯାଇଥିଲି ଆଉ ଇହାଦେ ଲଞ୍ଚ କରବାର୍ ଲାଗି ଘରକେ ଆସିଛେ। ତ ଆଜି 20 ମାର୍ଚ୍ଚ ପଖାଲ ଦିବସ ଅଛେ, ଚାଲ ମିଶିକି ପଖାଲ ଦିବସ ମନାମା ଆଉ ଆପ୍ ସବକେ ପଖାଲ ଦିବସର ଶୁଭେଚ୍ଛା। ଆଉ ଗାଇସ୍, ମୁଇଁ ତ ଭାବସି କି ମତେ ସମ୍ବଲପୁରୀ ଭଲସେ ଆଏସି। ଯଦି ମୋର୍ ଦ୍ୱାରା କିଛି ଗଲତି ହଉଛେ, ତ ତମେ ମାନେ ମତେ କମେଣ୍ଟ ଥି ଜରୁର ବତାବ। ମୋର୍ନୁ କିଛି ବି ଭୁଲ ହଉଥିବା ବେଲେ ସରି, ମୁଇଁ ଆଘନୁ କହିଦଉଛେ। ତ ଚାଲ ମୁଇଁ ଦେଖାସି ଆଜି ଆମର୍ ଘରେ ବି ପଖାଲ ଦିବସ ମନଉଛନ୍ ଆଉ କାଣା କାଣା ଡିଶ୍ ବନା ହେଇଛେ, ଚାଲ ଦେଖାସି। ତ ସାଙ୍ଗମାନେ ଦେଖ, ମୋର୍ ମା ଆଜି ପଖାଲ ଦିବସ ଦିନେ କାଣା କାଣା ବନେଇଛନ୍। ଏ ଦେଖ, ଏଟା ଆମର୍ ପଖାଲ, ପଖାଲ ଥି ଦହି ପକେଇଛନ୍ ଆଉ ଜିରା ମିର୍ଚାରେ ଛଙ୍କିକିନା ମସ୍ତ ପୁରା ପଖାଲଟେ ବନେଇଛନ୍। ଆଉ ଦେଖ ତୁନ୍ ଥି କାଣା ଅଛେ, ଏଟା ଲାଲ ଭାଜି, ଏଟା ମାଖନ ଫୁଲ ଆଉ ସେ ପତ୍ତା କୋବିର ବନେଇଛନ୍ ବେସନ ଥି। ଏଟା ବାଇଗନ ଭଜା, ଏଟା ଆଲୁ ଭଜା, ଏଟା ଆଲୁ ଚୋଖା, ଏଟା ବଡ଼ି ଚୁରା, ଏଟା ଫ୍ରାଏ ମାଛ୍, ଆଉ ଏଟା ମାଛ୍‌କେ ମସଲା କଷିକି ବନେଇଛନ୍। ବେଲେ ଏନ୍ତେ ହି ତ ସବୁ ପଖାଲ ସାଙ୍ଗେ ବନସି, ଆମେ ଯେତେ ଜାନିଛୁ। ଆଉ ଯଦି ଆମେ କିଛି ମିସ୍ କରିଛୁ ବେଲେ ବତାବ ଆମକୁ। ତ ଚାଲ ସାଙ୍ଗମାନେ, ଇହାଦେ ଖାଇବାର ଷ୍ଟାର୍ଟ କର୍ମା, ଦେଖମା କେନ୍ତା ଲାଗୁଛେ ପଖାଲ। ତ ଚାଲ ସାଙ୍ଗମାନେ, ଇହାଦେ ଆମେ ପଖାଲ ଖାଇବାର ଷ୍ଟାର୍ଟ କର୍ମା। ଆଉ ଇଆଡୁ ମୋର୍ ମା ବାପା ଖାଇବାର ଷ୍ଟାର୍ଟ କଲେନ, ଆଉ ମୁଇଁ ଇହାଦେ ଖାଏମି। ତ ଚାଲ, ଇହାଦେ ଖାଏମା, ଦେଖମା କେନ୍ତା କାଣା ବନିଛେ। ପୁରା ମସ୍ତ ଲାଗୁଛେ। ଆମର୍ ମା ମତେ ପଛେ ଇଏ ଦାଲ୍ ଆନିକି ଦେଇଛନ୍ କି ଦାଲ୍ ବି ରନ୍ଧା ହେଇଛେ। दोनों पाँव ऐसे करके बैठे हैं। अरे, तो ही दिख रही है, नीचे नहीं दिख रही। A few moments later. ସାଙ୍ଗମାନେ, ଇଆଡୁ ମୁଇଁ ପୁରା ପଖାଲ ଭାତ ଆଉ ବାକି ସବୁ ଖାଇକି ସାଫ କରିଦେଲି। ଦେଖ, ପୁରା ତୁନ୍ ସବୁ ଖାଇଦେଲି, ପଖାଲ ଭାତ ବି ପୁରା ସରିଗଲା ମୋର୍। ପୁରା ମସ୍ତ ଲାଗଲା ଖାଇବାର୍ ଥି। ଆଉ ବସ୍ ମୁଇଁ ଖାଲି ଡ୍ୟୁଟିରେ ଯାଇକି ଝୁମରୁମି ଥିମି, ଆଉ ଆଜି କିଛି ଡ୍ୟୁଟି ଡୁଟା ନାଇଁ କରେ ମୁଇଁ। ତ ସାଙ୍ଗମାନେ, ଆମେ ତ ଆଜି ଏନ୍ତା ପଖାଲ ଦିବସ ପାଲନ କଲୁ। ଆପଣ ମାନେ ବି କିଏ କିଏ ପଖାଲ ଦିବସ ପାଲନ କଲ, କମେଣ୍ଟ କରିକି ବତାବ। ଆଉ ମୋର୍ ଭିଡିଓ କେନ୍ତା ଲାଗଲା, ସେଟା ବି ମତେ ବତାବ, ହେଲା। ଯଦି ଭଲ୍ ଲାଗିଥିବା ତ ଭିଡିଓକେ ଲାଇକ୍ କରବ, ଆଉ ଯଦି ଏନ୍ତା ଆଉ ଗୁଟେ ଗୁଟେ ସମ୍ବଲପୁରୀ ବ୍ଲଗ ଚାହୁଁଛ ବେଲେ ମତେ କମେଣ୍ଟ କରିକି ବତାବ, ତ ମୁଇଁ ନିଶ୍ଚୟ ଆପଣ ମାନଙ୍କର ଲାଗି ସମ୍ବଲପୁରୀ ଭିଡିଓଟେ ଆନମି। ଆଉ କିଏ କିଏ ସମ୍ବଲପୁରୀ ମାନେ ମୋର୍ ଭିଡିଓ କେନ୍ କେନ୍ ଡିଷ୍ଟ୍ରିକ୍ଟ ନୁ ଦେଖୁଛ, ବତାବା ନାଇଁ ଭୁଲବ, ମତେ କମେଣ୍ଟରେ ବତାବ, ହେଲା, କି ମୋର୍ ଭିଡିଓ କେନ୍ତା ଲାଗଲା, ଆଉ ମୁଇଁ ସମ୍ବଲପୁରୀ ଥି ଭିଡିଓ ବନାମି କି ନାଇଁ ବନାମି। ତ ଚାଲ ସାଙ୍ଗମାନେ, ଏ ଭିଡିଓକୁ ଇହାଦେ ଏନେ ଏଣ୍ଡ କର୍ମା, କାଏଁ ଯେ ମୁଇଁ ଇହାଦେ ଟିକେ ଦେର୍ ରେ ଫେର୍ ଅଫିସକେ ବାହାରମି ମୋର୍। ତ ଆଉ 15-20 ମିନିଟ ରେଷ୍ଟ କରସି, ତାପରେ ଫେର୍ ବାହାରମି ଅଫିସକେ। ତ ଏ ଭିଡିଓକେ ଏନେ ହିଁ ଏଣ୍ଡ କରୁ। ଯଦି ମୋର୍ ଭିଡିଓ ଭଲ୍ ଲାଗବା ତ ଲାଇକ୍ କରବେ, ଚ୍ୟାନେଲ ଥି ନୂଆ ଆସିଥିଲେ ସବସ୍କ୍ରାଇବ କରବେ, ଆଉ ଆପଣ ମାନଙ୍କର ଢେର ସାରା ପ୍ୟାର ଆଉ ସପୋର୍ଟ ମତେ ଦେବେ, ହେଲା। ରଖସି ଏ ଭିଡିଓକେ ଏନେ, ତବ ତକ ଲାଗି ବାଏ ବାଏ।